ଶାଶୁ ନାମେ କଥା ଲଗମା ପଦେ ଅଧେ। ହ୍ୟାଲୋ, ହାଏ, ଜୁହାର। ମୁଇଁ ଶ୍ୱେତା ଆପଣମାନଙ୍କୁ ସ୍ୱାଗତ କରୁଛେଁ ପଦେ ଅଧେର ଗୁଟେ ଫ୍ରେଶ କାର୍ଯ୍ୟକ୍ରମକେ, ଯେନ୍ଥିରେ କି ସମ୍ବଲପୁରୀ ଷ୍ଟାର ମାନଙ୍କର ସାଙ୍ଗେ ଆମେ ଖୋଲାଖୋଲି ଭାବେ କଥା ହେମା ଆଉ ତାଙ୍କର ବିଷୟରେ ଅଧିକା ଟିକେ କିଛି ଜାନମା। ଆଉ ଆଜି ଆମେ ଯାହାକେ ଅତିଥି ଭାବେ ପାଇଛୁଁ, ସେ ହଉଛନ୍ ଗୁଟେ ସିଙ୍ଗର ଆନ୍। ତ ତାଙ୍କର ସାଙ୍ଗେ ଆମେ ଆଜିକା କଥା ହେମା। ଜୁହାର। ଜୁହାର। ମ୍ୟାମ୍, ଆପଣଙ୍କର ନାଁ ଗୁଟେ ୟୁନିକ୍ ଲାଗ୍ସି ସମସ୍ତଙ୍କରନୁ। ଆଜ୍ଞା। କାଏଁ ଯେ କି ଆଇଦର ସେମାନଙ୍କର ହଜବେଣ୍ଡଙ୍କର ନାଁ ହିସାବରେ ଟାଇଟଲ ଥିସି, ୟା ତ ଫିର୍ ନିଜର ହୋମ୍ ଯେନ୍ଟା, ହଁ, ସେଥିର ହିସାବରେ ଟାଇଟଲଟା ଥିସି। ଆଜ୍ଞା। କିନ୍ତୁ ଆପଣଙ୍କର ଦୁଇ ଦୁଇଟା ଟାଇଟଲ, ସଂଯୁକ୍ତା ନାଗ ତାଣ୍ଡି। ସମସ୍ତେ ପ୍ରାୟ ଲୋକ୍ କନଫ୍ୟୁଜ ହେସନ୍। ଆଜ୍ଞା। ଇ ନାଁ ଭିତରେ କାଣା ଅଛି? ଏଟା ଜଷ୍ଟ ଗୁଟେ ରିଜନ୍ ଅଛେ କି ମୁଇଁ ମ୍ୟାରିଡ୍ କରବାର ଆଗରୁ ଯେତେବେଲେ ମୁଇଁ ଷ୍ଟଡି କରୁଥିଲି କଲେଜ ଟାଇମ୍ରେ, ସେତ୍କି ବେଲକେ ମୋର ମ୍ୟାରିଡ୍ର ଆରେଞ୍ଜମେଣ୍ଟ ହେଇଥିଲା, ମୋ ଫ୍ୟାମିଲି କରିଥିଲେ। ତ ସେତେବେଲେ ଅଲରେଡ଼ି ମୋର ହଜବେଣ୍ଡଟା ଆଉଟ୍ ଅଫ୍ କଣ୍ଟ୍ରି ଜର୍ମାନୀରେ ରହୁଥିଲେ। ତ ସେତେବେଲେ ମତେ ଦେଖି ଆସଲେ, ସେତେବେଲେ ମୋର ପାସପୋର୍ଟଟା ତିଆରି ହେଲା। ତ ଆମର କଥାବାର୍ତ୍ତା ଚଲୁନ୍ ଚଲୁନ୍ ଗୁଟେ ବରଷ ଲାଗିଗଲା। ତ ପାସପୋର୍ଟ ବନିଥିଲା, ତ ପାସପୋର୍ଟ ସଂଯୁକ୍ତା ନାଗ ତାଣ୍ଡିରେ ଅଲରେଡ଼ି ହେଇଯାଇଥିଲା। ତ ତାପରେ ମୁଇଁ ବିହା ହେଲି ବେଲେ, ଯେତେବେଲେ ଆମେ କୋର୍ଟରେ ରେଜିଷ୍ଟ୍ରେସନ କଲୁ, ସେତେବେଲେ ସଂଯୁକ୍ତା ନାଗ ଏଣ୍ଡ ତାଣ୍ଡି ଗଲା। ତାପରେ ଯାର ଜର୍ମାନୀରେ କାଣା କହିଲେ କି ଏନି ମୋମେଣ୍ଟରେ, ଏନି ପେପରରେ ଯଦି ମୁଇଁ ଫର୍ମ ଫିଲ୍ଅପ୍ କରୁଛେ, ସବୁବେଲେ ବାପର ନାଁ ପଚରେ ବସଲେ। କାରଣ ସେ ଜାଗା ହଉଛେ ଯେନ୍ତା କି ଏକ୍ଜାମ୍ପଲ୍ ଐଶ୍ୱର୍ଯ୍ୟା ରାୟ ବଚ୍ଚନ, କରୀନା କପୁର ଏଣ୍ଡ ଏଟେକ୍ଟା ଅଛେ, ତ ଆମେ ଜଏଣ୍ଟ ହେଇକି ସେନୁ ରହିଯାଉଛୁଁ। ତ ଏନି ଟାଇମ୍ ମାନେ ବାପାଙ୍କର ନାଁର ଟାଇଟଲଟା ଇମ୍ପୋର୍ଟାଣ୍ଟ ହଉଛେ। ଆଜ୍ଞା, ଆଜ୍ଞା। ଆଚ୍ଛା, ତ ସେଥିର ଲାଗି ବୋଲିକିନା ଆପଣଙ୍କର ଅଟୋମେଟିକଲି ମୁଇଁ ସଂଯୁକ୍ତା ନାଗ ତାଣ୍ଡି ରହିଗଲା। ଆଜ୍ଞା। ମ୍ୟାମ୍, ଆମେ ଜାଣିଛୁ ଯେ ଆପଣଙ୍କ ଲାଇଫରେ ଆପଣ ବହୁତ ଷ୍ଟ୍ରଗଲ୍ କରିଛନ୍। ଆଜ୍ଞା। କାଁ ହେଲା ଯେ କି ସେତେବେଳେ ଆପଣ ଯେତେବେଳେ ତାମାନେ ଏଇ ଲାଇନ୍କେ ଆସବାର୍ ଲାଗି ଚାହୁଁଥିଲେ, ସେତେବେଳେ ଏତ୍କି ଅପରଚ୍ୟୁନିଟି ନାଇଁ ଥାଇ ଯେ ଗୁଟେ ଆର୍ଟିଷ୍ଟ ତାର ମାନେ ତାର ନିଜର ଆର୍ଟ ଯେନ୍ ଅଛେ ସେଟାକେ ଦେଖେଇ ପାରବା। ଆଜ୍ଞା। ତ ଆପଣଙ୍କ ଷ୍ଟ୍ରଗଲ୍ ଲାଇଫଟା କେନ୍ତା ଥିଲା? ଷ୍ଟ୍ରଗଲ୍ ଲାଇଫଟା ଆକ୍ଚୁଆଲି ଛୋଟ ଛୁଆ ବେଲୁ ମୋର୍ ଯେତେବେଲେ 9 ବରଷ ହେଲା, ସେତେବେଲେ ମୋର୍ ସପନ ଥିଲା କି ମୁଇଁ ସିଙ୍ଗର ହେମି, ଆକ୍ଟର ହେମି, ମଡେଲିଂ ହେମି, ଡାନ୍ସ କରମି। ଆଉ ସବୁବେଲେ 24 ଘଣ୍ଟାର ମିନିମମ୍ ମୁଇଁ ଆଜି ତକ୍ 8ରୁ 10 ଘଣ୍ଟା ଖାଲି ଗୀତ ଶୁନୁଛେଁ ଆର୍ ଗାଉଛେଁ। ଆଉ ତାର୍ ସାଙ୍ଗେ ସାଙ୍ଗେ ନାଚୁଛେଁ ପିଲା, ଏନ୍ତା ନାଇଁ ଯେ ଖାଲି ଗୁଟିଏ। ଆଜ୍ଞା, ଆଜ୍ଞା, ଆଜ୍ଞା। ବେଲେ ମୋର୍ ବହୁତ ଥିଲା, ସ୍କୁଲ ତରଫରୁ, କଲେଜ ତରଫରୁ ବହୁତ କିଛି ଗୁଡ଼ାଏ ସାର୍ଟିଫିକେଟ୍, ପ୍ରାଇଜ୍ ଯେନ୍ତା ମିଲୁଥିଲା। ଆଉ ଥରେ ଏନ୍ତା ଗୀତ ଗାଉଥିଲି ଆରୁ ତୁ ପାଗଲ ପ୍ରେମୀ ଆୱାରା ଏମିତି ଗୀତ ଗାଲା ବେଲେ ମୋର୍ ମା ଆସିକି ଝାପଡ଼ ମତେ ଲଗେଇଦେଲେ, କହିଲେ କି ଗୀତ ବୁତା ବନ୍ଦ କର, ଗୁଟେ ଲେଡ଼ିଜ୍ ଲେଡ଼ିଜ୍ ଭଳିଆ ରହ। ତାପରେ ଡରିକରି ମୁଇଁ ଚୁପ୍। ଗୁଟେ ଝିଅମାନଙ୍କର ଗୁଟେ ସୀମା ଥିଲା ଯେନ୍ଟା କି ଆପଣଙ୍କୁ ରହିବାର୍ ଲାଗି ପଡୁଥିଲା। ବିଲକୁଲ, ବିଲକୁଲ। ଆଉ ଯଦି ବି ନାଇଁ ରହିବେ ବେଲେ ଘରର ରହୁଥିଲା। ମାନେ ସବୁଆଡ଼େ ଥିଲା, ଘରର ବି, ଘରକେ ବି ବଞ୍ଚା ଯାଉଥିଲା, ଆରୁ ପରିବାର ସାଙ୍ଗେ ବାହାର ଲୋକଙ୍କୁ, ସୋସାଇଟିକେ ବି ଦେଖାବାର୍କେ ପଡୁଥିଲା। ମାନେ ବାଧ୍ୟ ଆମକୁ ସେଟା, ଆମର ପରମ୍ପରା। ଘରର ଲୋକେ କେନ୍ତା କନଭିନ୍ସ କରିପାରିଲେ? ନାଇଁ, ଘରର ଲୋକ ନାଇଁ କରେ ମ୍ୟାଡ଼ାମ୍। ମୁଇଁ ବିହା ହେଇକରି ଗଲି, ଆରୁ ତାପରେ ଆକ୍ଚୁଆଲି ହଜବେଣ୍ଡଟା ସପୋର୍ଟ କରିଛନ୍ ମତେ। ସେ ମୋର୍ ଗୀତ ଶୁନିଥିଲେ। ବିହା ହେବାର ଆଗରୁ ଯେତେବେଳେ ଟେଲିଫୋନ୍ ଦି କଥା ହେଇଥିଲୁ, ତେ ମତେ କହିଲେ ଯେ ସଞ୍ଜୁ, ମୁଇଁ ଶୁନିଛେଁ ଆଉ ତୁମେ ପରେ ଗୀତ ଗାଏସ। ମୁଇଁ କହିଲି, ହଁ ଆଜ୍ଞା, ଗୀତ ଗାଏସି। ତ ମତେ କହିଲେ, ଗୀତ ଗୁଟେ ଗାଇକି ଶୁଣେଇ ଦିଅ। ତ ମୁଇଁ ସେତେବେଲେ ଗୁଟେ ଗୀତ ଗାଇଥିଲି। ସେଇ ଦିନଠୁ ସେ କହିଥିଲେ କି ତୁଇ ଯଦି ସିଙ୍ଗର ଗୁଟେ ହେବୁ, ତାହେଲେ ମୁଇଁ ତୋର ମ୍ୟାନେଜର ହେମି, ମଜାକ କରିଥିଲେ। ତାପରେ ହେଇକରି, ହଁ, ତାପରେ ଏନ୍ତା ହେନ୍ତି ବି ନିଜର ଲାଇଫ ପାର୍ଟନର ନିଜର ମ୍ୟାନେଜର ଏକା, ସେ ଯେନ୍ଟା କି ମ୍ୟାନେଜ କରିକିନା ରଖୁଛନ୍। ଆଜ୍ଞା, ଆଜ୍ଞା। ଆଉ ସେ ଆପଣଙ୍କୁ ସପୋର୍ଟ କଲେ ବୋଲିକିନା ଆଜି ଏତିକି ଅଛନ୍। ବାଧ୍ୟ, କାହାରି ନା କାହାରି ଆର୍ଟିଷ୍ଟ ମାନଙ୍କର ପଛାଡ଼େ କାହାରି ହେଲେ ସପୋର୍ଟ ବାଧ୍ୟ ଥିସି। ତ ମା ବାପା ଘର ନାଇଁ ହେଲେ ନିଜ ହଜବେଣ୍ଡ ସପୋର୍ଟ କଲେ, ଏବେ ଘର ଲୋକ କନଭିନ୍ସ। ହଁ, ସେନୁ ତାପରେ ଗୀତ ହେଇକରି ଆମର ଗୀତ ଗୁଟେ କରିଥିଲି। ଆଉ ସେନ ଟିକେ ଆମର ହେନ୍ତା ମାନେ ଗୁଟେ ହେଇଯାଏସି ଗୁଟେ ମ୍ୟାଟର ହିସାବ, ମୋ ହଜବେଣ୍ଡ ସାଙ୍ଗେ ନାଇଁ, ପର ଯେନ୍ ମାନଙ୍କର ସାଙ୍ଗେ ଗୀତ କଲା ଷ୍ଟପ୍ ହେଲା। ତାରପରେ ଆମର ଜଗମୋହନ ତାଣ୍ଡି ଭାଇ ଆମର ଫେସବୁକ୍ରେ ଯେତେବେଲେ ଆମର କଣ୍ଟାକ୍ଟ ହେଇକରି ଆସଲା, ଆମର ଗୁଟେ ଏନ୍ତା ରିଶ୍ତା ହେଲା। ଆକ୍ଚୁଆଲି ମତେ ଆଜି ସପୋର୍ଟ ଦେଇଛନ୍, ଆଜି ମୋର୍ ଚ୍ୟାନେଲ୍ରେ ମୁଇଁ ଛିଡ଼ା ହେଇଛେ ଆରକେଏସ୍ ମିଡ଼ିଆ ସଞ୍ଜୁସ୍ ପ୍ରଡକ୍ସନ୍ରେ। ଆଉ ଗୀତ ଯଦି ମୁଇଁ ଏତ୍କି ସକ୍ସେସ୍ କରି ଲଢ଼ିଛେଁ ବେଲେ ଜଗମୋହନ ତାଣ୍ଡି ହିଁ ମତେ ବଡ଼ ସପୋର୍ଟିଂ ଦେଇଛନ୍। ସେ ତାମାନେ ସପୋର୍ଟ କଲେ ଆର୍ଟିଷ୍ଟ ଲାଇନରେ, ଯେନ୍ଟା କି ବିଲକୁଲ, ବିଲକୁଲ, ହଁ। କାରଣ ଅର୍ଗାନାଇଜେସନ୍ ସେ ସବୁ ନଉଛନ୍। ଆଚ୍ଛା। ଗୀତ ବାବଦରେ କିଏ ଗାଇବା, କିଏ ଲେଖବା, କାଣା କରବା। ହଁ, ଆକ୍ଚୁଆଲି ମୁଇଁ ମାନେ ସବୁ କରୁଛେଁ, ମାନେ କରୁଛେଁ ବେଲେ ମୁଇଁ ସିଲେକ୍ଟଟା କରୁଛେଁ, ଲେକିନ୍ ସେ ଅର୍ଗାନାଇଜେସନ୍ ଆନିକରି ମତେ ଟେବୁଲରେ ଥୋଉଛନ୍। ଆଜ୍ଞା। ଆଚ୍ଛା ମ୍ୟାମ୍, ଆମେ ବହୁତେ ଆର୍ଟିଷ୍ଟକେ ଆମେ ନିଜେ ଦେଖୁଛୁଁ ବି, ଜାଣୁଛୁଁ ବି କି ସେମାନେ ନିଜର ଆମର ଇ ଭିତରେ, ପଶ୍ଚିମ ଓଡ଼ିଶା ଭିତରେ ସୀମିତ ରହବାର୍ ଲାଗି ନାଇଁ ଚାହନ୍। ଆଜ୍ଞା। ଆଇଦର ଓଡ଼ିଆ ଇଣ୍ଡଷ୍ଟ୍ରିକେ ଯିବାର୍ ଲାଗି ଚାହସନ୍, ଆଉ ତ ଫିର୍ ଆମର ବଲିଉଡ ଇଣ୍ଡଷ୍ଟ୍ରିକେ ବି ଯିବାର୍ ଲାଗି ଚାହସନ୍, ଯେନ୍ଟା କି ସେମାନେ ତାମାନେ ଭାବସନ୍ ଯେ ଆମେ ଆଗକେ ଯାଇ ପାରମୁ, ଯେହେତୁ ପଶ୍ଚିମ ଓଡ଼ିଶାରେ ସତ୍ କଥା ଆମେ ବି ଜାଣିଛୁଁ ଯେ ବହୁତ ନା ବହୁତ କମାବେ, କିନ୍ତୁ ଆମର ତା ମାନେ ଲାଇଫଷ୍ଟାଇଲଟା ବହୁତ ଲୋ ରହିସି। ଆଜ୍ଞା। ତ ସେମାନେ ଆଗକେ ଯିବାର୍ ଲାଗି ଚାହୁଁଛନ୍। କିନ୍ତୁ ଆପଣ ମ୍ୟାଡ଼ାମ, ଆମେ ଜାଣିଛୁ ଯେ ଜର୍ମାନୀରେ ରହେସନ୍, ଜର୍ମାନୀ ଆପଣଙ୍କର ହଜବେଣ୍ଡଙ୍କର ଫ୍ୟାମିଲି ବି ବହୁତ ତା ମାନେ ଟିକେ ଉପର ଲେଭେଲରେ ବିଲଙ୍ଗ କରସନ୍। ଆଜ୍ଞା। ଫିର୍ ବି ଆପଣ ଆମର ପଶ୍ଚିମ ଓଡ଼ିଶାର ଆର୍ଟକେ ତା ମାନେ ବଜାୟ ରଖିଛନ୍। ଆଜ୍ଞା। ଇଟାର କିଛି ମାନେ ଅଛି? ହଁ, ଅଛି, ଅଛି। ମୁଇଁ ହଉଛେଁ ଛୁଆ ବେଲୁ ସମସ୍ତଙ୍କଠୁ ବଡ଼ ଫ୍ୟାନ୍ସ ହଉଛେଁ ସମ୍ବଲପୁରୀ। ସମ୍ବଲପୁରୀ ଗୀତ ଯେନ୍ତା କି ମୋର ସମସ୍ତଙ୍କଠୁ ଫେଭରେଟ୍ ସମ୍ବଲପୁରୀ ସଙ୍ଗ ହଉଛେ, ଏ ପାନବାଲା ବାବୁ, ପାନବାଲା ବାବୁ, ଏଇଟା ହଉଛେ ମୋର ଇମ୍ପୋର୍ଟାଣ୍ଟ। ସେତେବେଳେ ସେଟା ତା ମାନେ ବହୁତ ଚାଲିଥିଲା ବି। ଏ ପାନବାଲା ବାବୁ, ଏଇଟା ସବୁବେଲେ ମୋର ଲାଗିଥିଲା। ସେଇ ଦିନରୁ ତ ମୁଇଁ ସମ୍ବଲପୁରିଆନ୍ ସିଙ୍ଗର ହେମି, ହେମି, ହେମି। ତାପରେ ଆକ୍ଟର ଯେତେବେଳେ ସପନ ଦେଖିଛେ ମାଧୁରୀ ଦୀକ୍ଷିତର ଫିଲ୍ମ। ହଁ। ଏକ, ଦୋ, ତିନ। ହଁ। ଏଥିରେ ପୁରା ପାଗଳ କରିଥିଲେ। ଆଜ୍ଞା, ଆଜ୍ଞା। ଆଜ୍ଞା। ଆଚ୍ଛା ମ୍ୟାଡ଼ାମ, ଆପଣଙ୍କୁ ଫାର୍ଷ୍ଟ ସିଙ୍ଗିଂ ଲାଇନଟା ଯେତେବେଳେ ଷ୍ଟାର୍ଟ କରିବି ବୋଲି ଭାବିଲେ, ଆଜ୍ଞା। ଫାର୍ଷ୍ଟ ଗୀତଟା କାଣା ଥିଲା? ଆମର ସମ୍ବଲପୁରୀ ଗୀତ କହୁଛନ୍ ନା? ସମ୍ବଲପୁରୀ ମୁଇଁ ଯେନ୍ଟା କହିଲି, ସେ ମୋର ପାନବାଲା ଥିଲା। ମୁଇଁ ଯେତେବେଳେ ଗୀତ ଗାଏସି, ମୁଇଁ ଯେନ୍ଟା ଗାଇଛେ, ଓ ମୁଇଁ ସେଇଆ ବେ ସେଇଆ ବେ ଗାଇଛେ। ଆଚ୍ଛା, ଟିକେ ଗାଇକିନା ଶୁନେଇ। ଅଫକୋର୍ସ, ଅଫକୋର୍ସ, ମୁଇଁ ଗାଉଛେ। ମୋର ଫାର୍ଷ୍ଟ ସଙ୍ଗ ହଉଛେ ସେଇଆ ବେ, ଆରୁ କାଣା ଗୁଟେ, ସରି, ଗୁଟେ ସେକେଣ୍ଡ, ଗୀତଟା ଭୁଲି ଯାଉଛେ। ଦୁଇଟା ସମ୍ବଲପୁରୀ, ମନ ବେହକାରେ ବେହକା। ଆଚ୍ଛା। ଆଉ ସେ ଗୀତଟା ଆମର ଲେଖିଥିଲେ ଆମର ମଙ୍ଗଳ ତାଣ୍ଡି, ଆମର ଘରର ଫ୍ୟାମିଲିର ଗୁଟେ ଜୁଆଇଁଟେ। ତ ମୁଇଁ ଗୁଟେ ଗୀତ ଗାଇଛେ, ଯେନ୍ଟା ୱେଷ୍ଟର୍ଣ୍ଣ, ସେଟା ନାଇଁ ଗାଇକରି ମୁଇଁ ମନ ବେହକା ଗାଇ ଦଉଛେ ସମ୍ବଲପୁରୀ ଡାଇରେକ୍ଟଲି। ଏ ମନ ବେହକାରେ ବେହକା ହଲେ ହଲେ, ହାତର ଚୁଡ଼ି ମୋର୍ ଛନ୍ ଛନ୍ ବଲେ ବଲେ, ଯେନ୍ ଦିନୁ ନଜର ମିଲି ଗଲା, ହାୟ ରେ ମା ରସିଆ ପିଲା, ମନକେ ମୋର୍ ଚୁରେଇ ନେଲା। ଏଟା ହଉଛେ ମୋର୍ ଫାର୍ଷ୍ଟ ସମ୍ବଲପୁରୀ ମନ ବେହକା। ଆଚ୍ଛା ମ୍ୟାଡ଼ାମ, ସିଙ୍ଗିଂ ଲାଇନଟା ତ ଆପଣ ଷ୍ଟାର୍ଟ କଲେ, ଯେହେତୁ ଗୀତ ଗାଇବେ ବୋଲି ଭାବିଥିଲେ। ଆଜ୍ଞା। ମଡେଲିଂଟା କେବେ ମୁଡକେ ତା ମାନେ ଆସିଲା? ମଡେଲିଂଟା ସପନ ଦେଖୁଥିଲି ଆଗରୁ, ସେଟା ବି ଛୁଆ ବେଲୁ ମୋର୍ ଲାଇନରେ ଥିଲେ। ମାନେ ମୁଇଁ ହଉଛେ କ୍ୟାରିୟର ଲାଇଫ ବାଲି। କିନ୍ତୁ ପହଲା ସିଙ୍ଗିଂ ଲାଇନଟା ଷ୍ଟାର୍ଟ କରି। ସିଙ୍ଗିଂଟା ଆଗ ଷ୍ଟାର୍ଟିଂ କଲି, ଆଗ ସିଙ୍ଗିଂରେ ମତେ ଅପରଚ୍ୟୁନିଟି ମିଲିଗଲା, ମାନେ ଘର ସପୋର୍ଟ ଆସୁ, ଫାଇନାନ୍ସିଆଲ ଆସୁ, ସବୁଆଡୁ ଏନ୍ତା କରି ହେଇଗଲା। ତାପରେ ମଡେଲିଂ ଲାଇନଟା ଏଇଟା ମୁଇଁ ମନେ ମନେ ଭାବୁଥିଲି କେନ୍ତା କଲେ ଗୋଟେ ମଡେଲିଂ, ସେତିକି ବେଲେ ଫିଗରକେ ଆଗରୁ ସଜେଇକି ରଖିଥିଲି। ହଁ। ଖାଲି ମୌକା ଖୋଜୁଥିଲି, ନାଇଁ ପାଉଥାଇ। ହଁ। ମୌକା ପାଇଲି, କାଣା ଯେ 2 ମାସର ତଲେ ଏନ୍ତା ଫେସବୁକରେ ସର୍ଚ୍ଚ କରୁଥିଲି ନା, ଏନ୍ତା ଦେଖୁଥିଲି। ଆଉ ଡକ୍ଟର ପ୍ରୀତମ କୁମାର ବାଗ ସୋନପୁରର ଜଣେ, ସେ ଆମର ମଡେଲରେ ଅଛନ୍, ସେ ଡକ୍ଟର ବି ଅଛନ୍, ମଡେଲିଂ ବି କରସନ୍। ତ ତାଙ୍କୁ ପାଇକେ ତାଙ୍କର ସାଇଟ୍ ପାଇଗଲି, ମାନେ ତାଙ୍କୁ ଖାଲି ଫ୍ରେଣ୍ଡ ରିକ୍ୱେଷ୍ଟ ସେଣ୍ଡ କଲି। ସେ ମାନେ ଅଧା ଘଣ୍ଟା ନାଇଁ ଯେ ଆକ୍ସେପ୍ଟ କରିକି ସାଙ୍ଗେ ସାଙ୍ଗେ ହେଲୋ ମ୍ୟାମ୍ କଲେ। ତାପରେ ଆମର ଡିସ୍କସନ୍, ମୁଇଁ କହିଲି କି ଏନ୍ତା କିଛି ଚାନ୍ସ ଅଛି କି ମତେ ମଡେଲିଂରେ କିଛି ସୁବିଧା ହେବା, ଲେକିନ୍ ମୋର ଏଜ୍ 40+ ହେଇଗଲାନ। ତେରୁ କହିଲେ, ନାଇଁ ନାଇଁ ମ୍ୟାମ୍, ଆପଣ ଚିନ୍ତା ନାଇଁ କରୁନ୍, ଆପଣ ଯଦି ଇ ଜିନିଷ୍ ଚାହୁଁଛନ୍ ଅଟୋମେଟିକ୍ ହେଇପାରବେ, କାରଣ ଇଥିଲାଗି ଲିମିଟ୍ ନାଇଁନ, ବହୁତ ମଡେଲିଂର ବ୍ୟୁଟିର କିଛି, ମାନେ ହଁ, ହଁ, ମାନେ ଏଜ୍ର କିଛି ନାଇଁନ, କାରଣ ଏ ମଡେଲିଂ ଗୁଟେ ଏନ୍ତା ନାଇଁ ଯେ ଖାଲି 18ନୁ 25 ତକ୍ କରିପାରବେ, କି ଏନ୍ତା ନାଇଁ କି ଯେ 1.62 ସେଣ୍ଟିମିଟର କି ମାନେ 1 ପଏଣ୍ଟ ଏତ୍କି ହେଲା କି ମାନେ କିଛି ନାଇଁ। କାରଣ ମଡେଲିଂରେ ଆଖିର ଫିଗର ଅଛେ, ଧରି ତ କାହାର ପେଟ୍ ସୁନ୍ଦର ଅଛେ, କାହାର ହାତ ସୁନ୍ଦର ଅଛେ, କାହାର ଆଖି ବାଁ ସବୁ କିଛି ଦେଖୁଛନ୍। ତ ସେ ମୋର୍ ଫଟୋ ଦେଖିକରି କହିଲେ ଯେ 100% ବୁଝେ ଆପଣ ଯାହା ଚାହତା। ପର ମୁଇଁ ମିସେସ୍ ଇଣ୍ଡିଆରେ ଫାର୍ଷ୍ଟ ରନର ଅପ୍ ହଉ କିମ୍ବା ୱିନର, ଇଟା ମୁଇଁ ନାଇଁ ଭାବି। ଆଚ୍ଛା, ମାନେ କେବେ ବି ବିଲିଭ ନାଇଁ କରିଥାଇ ଯେ ମୁଇଁ ଏତ୍କି କରିପାରବି ବୋଲି। ଏତ୍କି କରିପାରମି ବୋଲି ନାଇଁ, ଖାଲି ଗୋଟେ ସପନ ଥିଲା, ମାନେ କରତି। କିନ୍ତୁ ତାପରେ ବ୍ୟୁଟି ସାଙ୍ଗେ ସେମାନେ କନଫିଡେନ୍ସ ବି ଦେଖସନ୍। ଆଜ୍ଞା। ତାଙ୍କର ମାନେ ଯେତେ କ୍ୱେଶ୍ଚିନ୍ ପଚରାସନ୍, ସେମାନେ ଆନ୍ସର ଯେତେ ଠିକ୍ ହଉ କି ଭୁଲ ହଉ, ହଁ। ମାନେ ନିଜର କନଫିଡେନ୍ସଟା ବହୁତ ଦେଖସନ୍। ମୋର କନଫିଡେନ୍ସ। ମତେ ମୁଇଁ ଆଜି ଯଦି ବି ମୋର ଫାର୍ଷ୍ଟ ରନର ଯେନ୍ଟା ଆଜି ହେଇଛେ, ମିସେସ୍ ଇଣ୍ଡିଆ ଆମର ଯେନ୍ଟା କି ୱିନର ବି ଯାହା ବି କିଛି ମତେ ଆସିଛେ, ବେଲେ ମୁଇଁ ରିଏଲି ମୁଇଁ ପ୍ରୁଫ୍ ଦେଇକରି କହେମି। ଆର୍ ମୋର୍ ମାଲକେନ୍ ଯେ ମୋର୍ ଗୁଣପ୍ରୀତ ମ୍ୟାମ୍, ଯାହାର କମ୍ପାନୀ, ତାଙ୍କର ନାଁ ହଉଛେ ଗୁଣପ୍ରୀତ, ଯେନ୍ ମ୍ୟାମ୍ କି ଆଜି ସିଲେକ୍ଟ କରିଛନ୍, ଆଉ ମତେ 100% ମାନେ କି ପୁରାପୁରି କନଫିଡେନ୍ସ ହେଲେ ଯେ ଇଏ ପର୍ସନ୍ କିଛି ନା କିଛି ଲେଡ଼ିଜ୍ କରି କରି ଦେଖାବେ। ଆର୍ ପଶ୍ଚିମ ଓଡ଼ିଶାରୁ ମତେ ସିଏ ଡେଫିନେଟଲି ମତେ ହିଁ ଚୁଜ୍ କଲେ। ଜଣେ ବିଶ୍ୱ ସୁନ୍ଦରୀ ଯେନ୍ଟା ଓଡ଼ିଶାର ଫାର୍ଷ୍ଟ ମତେ ଚୁଜ୍ କଲେ 2019ର। ତାର୍ ପଛେ ସେନୁ ହେଇକରି ସେ ମତେ ସେନ୍କେ ନେଲେ। ସେ ମୋର୍ ଫଟୋ ଦେଖିକରି ଜାନଲେ ଯେ ଇଏ କିଛି ନା କିଛି ମୋର୍ ଭାରତ ଲାଗି କରି କରି ଆଣ୍ଡ ଆଉଟ୍ ଅଫ୍ କଣ୍ଟ୍ରିକେ ଦେଖାବା। ସେ ପୁରା କନଫିଡେନ୍ସ ଦେଲେ। ଆଉ ସେଇ ଜାଗାରେ ମୁଇଁ ରେଡ଼ି ହେଇକରି ଗଲି କି ଯେ ମୋର୍ ସମ୍ବଲପୁରୀ କଲଚର ଦେଖାମି। ପୁରା ଗ୍ୟାରେଣ୍ଟି, ମୁଇଁ 15 ମିନିଟ୍ ମତେ ଟାଇମ୍ ଦେଲେ, 15 ମିନିଟ୍ ଆଜ୍ଞା। ତ ମୁଇଁ ସମ୍ବଲପୁରୀ ଶାଢ଼ୀ ଗେଟଅପ୍ରେ ମୁଇଁ ଡାନ୍ସ ବି କରିଛେ, ଆଉ ସମ୍ବଲପୁରୀ ଗୀତ ରସ ମହୁଲ ଖୁଚି ଗାଇକରି ମୁଇଁ ଶୁନେଇଛେ। ମୁଇଁ ତାଙ୍କୁ କହିଲି, ମ୍ୟାଡ଼ାମ୍, ରିଲିଜ୍ ଅଲରେଡ଼ି ନୁହେଁ ହୁଏ, ପର ଫ୍ରେଶ୍ ଅଛେ, ମୁଇଁ MP3ରେ ଶୁନେଇ ଦଉଛେ। ବୋଇଲେ ତାର୍ ଥ ମୁଇଁ ଚାହିଁଥିତି ତ ମୁଇଁ ଆରାମସେ, କାରଣ ମୁଇଁ ଡାନ୍ସ ବି କରୁଛେଁ, ୱେଷ୍ଟର୍ନ ବି ଅଟୋମେଟିକଲି କରିପାରିଥିତି। ଆଜ୍ଞା, କାରଣ ମୋର୍ ବ୍ରେକ୍ ଡାନ୍ସ ଅଛେ, ମୋର୍ ଲଭ୍ ହେଁ, ପର ମୁଇଁ ନାଇଁ କରି, ମୁଇଁ ଡାଇରେକ୍ଟ ସମ୍ବଲପୁରୀ କଲି। ମୁଇଁ ଡାଇରେକ୍ଟ ଓଡ଼ିଶାର, ମୋର୍ ପଶ୍ଚିମ ଓଡ଼ିଶା, ଯେନ୍ଥି କି ମୁଇଁ ଆଜି ଗାନା ସେମାନେ ବୁଝୁନ୍ ୟା ନାଇଁ ବୁଝୁନ୍, ଆମର ସେ ବି କହିଲେ ମ୍ୟାମ୍, ସେ ବି କହିଲେ କି ଆପଣ ଭାଷା ବୁଝୁଛୁ କି ନାଇଁ ବୁଝୁ, ହେଟା ନାଇଁ ଦେଖୁନ୍, ଆପଣ ଆପଣଙ୍କର ଟ୍ୟାଲେଣ୍ଟ, କଲଚର ଦେଖୁନ୍। ମତେ ଏତ୍କି ଗୁଟେ ଅପରଚ୍ୟୁନିଟି ମିଳିଲା, ମୁଇଁ କହିଲି, ୱାଓ, ମୋର୍ କଲଚର, ଇ ଏନ୍ତା ପିନ୍ଧସୁଁ ଆମେ, ନୋ ପ୍ରୋବ୍ଲେମ୍। ମୁଇଁ କହିଲି କି ଖାଲି ପାଦେ ଯିମି, ନୋ ପ୍ରୋବ୍ଲେମ୍। ଆପଣ ଚପଲ ପିନ୍ଧଲେ କିଛି ନାଇଁ। ମୁଇଁ କହିଲି, ସାର୍, ଆମର ଇନ ସବୁ କିଛି ଲଗାସୁଁ, ଇଟା ମାନେ ପଏଣ୍ଟ ମାନେ, ଓକେ। ମତେ ବହୁତ ଖୁସି ଲାଗଲା କି ମୁଇଁ ଆଜି ଯଦି ବି ମୁଇଁ ଆମର ମିସେସ୍ ଇଣ୍ଡିଆରେ ଆମର ଯେନ୍ ଫାର୍ଷ୍ଟ ରନର୍ ଅପ୍ ଯେନ୍ ୱିନର୍ ବି ଯେନ୍ଟା ବି ଆନିଛେ, ମୁଇଁ ଖାସ୍ କରି ମୁଇଁ ମାନେ ବଡ଼ ପଏଣ୍ଟ ପାଇଛେ ମୋର୍ ସମ୍ବଲପୁରୀ କଲଚରକେ ଦେଖିକି। ଆଚ୍ଛା ମ୍ୟାଡ଼ାମ୍, ଏ ମୋର୍ ପରଦେଶୀ ବାବୁଟା ଆମର ପଶ୍ଚିମ ଓଡ଼ିଶାରେ ପୁରା ତେହେଲକା ମଚେଇ ଦେଇଥିଲା। ଆଜ୍ଞା। ମାନେ ମଚେଇଛେ ମ୍ୟାଡ଼ାମ୍, ମଚେଇଛେ। ଇହାଦେ ତକ୍ ରେଗୁଲାର ପର୍ ଡେ ରେ 1 ଲାଖ ଉପରେ ଆସୁଛେ। ଆଜ୍ଞା। ବାହାରଲା, ତାରପରେ ବି ବହୁତ କିଛି ଗାନା ବାହାରିଛେ। ଫିର୍ ବି ଏ ମୋର୍ ପରଦେଶୀ ବାବୁକେ ଘରେ ଘରେ ଛୁଆ ମାନେ, ବଡ଼ ମାନେ ସମସ୍ତଙ୍କର ମାଇଣ୍ଡରେ ପୁରା ଅଛେ। ଆଜ୍ଞା। ସେଥିର ମ୍ୟୁଜିକ କମ୍ପୋଜିସନ ବହୁତ ସୁନ୍ଦର ହେ। ଆଜ୍ଞା। ଆଉ ତାପରେ ତାର ଥିମ୍ ବହୁତ ସୁନ୍ଦର ହେ। ଆଜ୍ଞା। ଗାନାକେ ପୁରା ତେହେଲକା ମଚେଇ ଦେଲା। ଗୁଟେ ଗାନାର ଯେନ୍ ଗୁଟେ ଥିସି ଲିମିଟଟା, ତାକେ ପୁରା କ୍ରସ୍ କରିଗଲା, ଯେହେତୁ ଭିଉଅର୍ସ ବି ବହୁତ ବଢ଼ି ଯାଇଥିଲେ। ଆଜ୍ଞା। ତ ସେଥିରୁ କିଛି ଆମେ ଗାଇକିନା ଶୁନମା, ଯେହେତୁ ଲୋକଙ୍କର ବି ଫେଭରେଟ୍ ହେ, ସମସ୍ତଙ୍କର। ସମ୍ପର ଅଛେ। ଆଉ ମୋର୍ ସବୁ ଦର୍ଶକ ବନ୍ଧୁଗଣ ମାନେ ଯାହା ବି ଅଛନ୍, ମୋର୍ ଭାଇ ବହେନ୍ ଯେତେ ମୋର୍ ଫ୍ୟାନ୍ସ ଅଛନ୍, ମୋର୍ ପାର୍ଟ 1, ପାର୍ଟ 2 ଆପଣ ମାନେ ଦେଖବାର୍ ଲାଗି ଆପଣମାନଙ୍କର ଯେନ୍ ଏତେ କିଛି ମୁଇଁ ଭ୍ୟୁଜ୍ ପାଇଛେଁ, ଏତ୍କି ଯେନ୍ ଆପଣଙ୍କର ସପୋର୍ଟ ପାଇଛେଁ, ଆଉ ଯେନ୍ ମୁଇଁ ଆଜି ଗୀତରେ, ଯେନ୍ ଗୀତ କି ଆଜି ପୁରା ବେହକି ଯାଇଛେ, ଆର୍ ସେ ଗୀତକେ ନେଇକରି ମୁଇଁ ଆଗକେ କରି ଚାଲୁଛେଁ, ସେଥିର୍ଲାଗି ବି ଆପଣମାନଙ୍କୁ ଫାର୍ଷ୍ଟ ପଏଣ୍ଟ ଧନ୍ୟବାଦ ଦଉଛେଁ ମୋର୍ ହାର୍ଦ୍ଦିକରୁ, ମୋର୍ ହୃଦୟରୁ। ଆଉ ମୁଇଁ ଯେନ୍ତା କଥା ହଉଛେଁ, ଯେନ୍ତା ହସ ଖୁସି, ରିଏଲି ମୁଇଁ ସେନ୍ତା ବି ଆଏ। ମୋର୍ ଏଭ୍ରି ଫ୍ୟାନ୍ସ, ଏଭ୍ରି ମୋର୍ ଫ୍ରେଣ୍ଡ ବି ଯାହା ବି ଅଛନ୍, ଯେନ୍ ମାନେ ମୋର୍ ଗୀତ୍କେ ଲାଇକ୍ କରୁଛନ୍ କିମ୍ବା ନାଇଁ ବି କରୁ କି ଯାହା ବି ହଉ, ଆପଣ ଯଦି ଚାହିଁବେ ଏନି ଟାଇମ୍ ମୋର୍ ପାଖେ ସେଲଫିସ୍ ନେଇ ପାରବେ, ଅଟୋଗ୍ରାଫ ବି ନେଇ ପାରବେ, ଆପଣ ମୋର୍ ସାଙ୍ଗେ ଟକିଂ ବି କରିପାରବେ। पर ରେଗୁଲାର ନାଇଁ ପାରେ, पर ଚାହିଁବେ କରିପାରବେ, କିଛି ପ୍ରୋବ୍ଲେମ୍ ନାଇଁ। ଏନ୍ତା କିଛି ମୋର୍ ପାଖେ ଇଗୋ ନାଇଁନ। ଆଉ ମୁଇଁ ଏନ୍ତା କିଛି ମାନେ ନାଇଁ କି ମୁଇଁ ଯଦି ବି ଆଜି ମୁଇଁ ଗୀତରେ ଯଦି ଆଜି ବଡ଼ ହେଇଛେ, ମୋର୍ ନାଁ ବି ଯଦି ଚ୍ୟାନେଲ୍ ଉଠିଛେ, RKS media Sanjeev production ଯେନ୍ ଉଠିଛେ ଆଗକେ, ଆପଣଙ୍କର ଲାଗି ଉଠିଛେ। ଆପଣମାନଙ୍କର ଖାଲି ମୁଇଁ ଗାଇ ଦେଇଛେ, पर ଆପଣ ଫ୍ୟାନ୍ର ମାନେ, ହଁ, ଫ୍ୟାନ୍ସ ମାନେ ହିଁ ମତେ ଆଜି ସପୋର୍ଟ କରିଛନ୍, ଯେନ୍ତା କି ଆଜି ଆମର ପାଣିନି ଆଜ୍ଞା ଆଜି ମତେ ସପୋର୍ଟ ଦେଇଛନ୍, ଆଜି ଚ୍ୟାନେଲ୍କେ ମତେ ଯେନ୍ ଇଣ୍ଟରଭ୍ୟୁ ଲାଗି ଡାକିଛନ୍, ଆପଣ ଯେନ୍ ମୋର୍ ପାଖେ ଟକିଂ କରୁଛନ୍, ଆପଣଙ୍କର ଲାଗି ହାଇଲାଇଟ୍ ହଉଛି। ହଁ, ଫ୍ୟାନ୍ ମାନେ ନାଇଁ ହେଲେ ଆମେ କିଛି ନାଇଁ। ବିଲକୁଲ। ଆମର ଦୁନିଆରେ। ବେଶ, ସେଥିଲାଗି ବହୁତ ବହୁତ ମୁଇଁ ଧନ୍ୟବାଦ, ଗର୍ବ। पर ମୁଇଁ ଗୀତଟେ ଗାଇ ଦଉଛେଁ। ଏ ମୋର୍ ପରଦେଶୀ ବାବୁ, ପାର୍ଟ 1, ପାର୍ଟ 2 ତ ଆକ୍ଚୁଆଲି ସେମ୍ ଲାଇନ୍ ଅଛେ, ତ ମୁଇଁ ପାର୍ଟ 1କେ ଗୁଟେ ଲାଇନ୍ ଦଉଛେଁ ଆଣ୍ଡ ପାର୍ଟ 2ର ଆମର ଅନ୍ତରାକେ ବି ମିଶେଇ ଦଉଛେଁ। ଶୁନି ଯାରେ ମୋର୍ ସାଜନା, ବନେଇ ଦେଲି ତତେ ମୋର୍ ଦିବାନା। ଶୁନି ଯାରେ ମୋର୍ ସାଜନା, ବନେଇ ଦେଲି ତତେ ମୋର୍ ଦିବାନା। ଏ କେବେ ମତେ ଛାଡ଼ି ତୁଇ ନାଇଁ ପଲାବୁ, ଏ ମୋର୍ ପରଦେଶୀ ବାବୁ। I love you, I love you. ହଁ, I love you, I love you. ହଁ, I love you, I love you. ବହୁତ ବଢ଼ିଆ ma'am. Thank you so much. ଆପଣଙ୍କର ଇ ଭଏସର ଲାଗି ବୋଲିକରି ଆଜି ବହୁତ ଲୋକ ପସନ୍ଦ ବି କରୁଛନ୍ ଆପଣଙ୍କୁ। Thank you so much. ଆଚ୍ଛା ମ୍ୟାମ୍, ଆମର ସେକେଣ୍ଡ ରାଉଣ୍ଡକେ ଯିମା, ଯେନ୍ଥିରେ କି ସୁନା କଥା। ଆଜ୍ଞା। ଆର୍ଟିଷ୍ଟ ମାନେ ଯେତେବେଲେ ଗୁଟେ ଲେଭେଲକେ ପହଞ୍ଚି ଯାଏସନ୍, ୟା ତ ଫିର୍ ଯେନ୍ ମାନେ ତାମାନେ ଟିକେ ତରକ୍କି କରି ବସନ୍, ସେମାନଙ୍କର ଲାଗି ଲୋକ ବହୁତ କଥା କହେସନ୍। ଯେହେତୁ ଆମର ନିଜର ଲାଇଫଷ୍ଟାଇଲ ବିଷୟରେ ସେମାନେ କିଛି ନି ଜାନିଥାନ୍। ଆଜ୍ଞା, ଆଜ୍ଞା। ଯାହା ବାହାରୁ ଅବଜର୍ଭ କରସନ୍, କହେସନ୍। ହଁ। ଆପଣ ସେଟା ହଁ କି ନାଇଁ ଯେ କ୍ଲିୟର କରିବେ। ଆଜ୍ଞା, ଅଡିଏନ୍ସ ମାନେ ବି ଜାନବେ ନା। ହଁ, ହଁ, କହିପାରିବେ। ଆମେ ମ୍ୟାମ୍ ଶୁନିଛୁ ଯେ ଆପଣ ପରଦେଶୀ ବାବୁ ଯେନ୍ଟା ପାର୍ଟ 1 ବାହାରିଲା, ଆଜ୍ଞା। ସେଟା ଆପଣ ଦୁଇ ଜଣଙ୍କର ଯୋଡ଼ି ଥିଲା, ଆଜ୍ଞା। ଉମା ଦାର ଆଉ ଆପଣଙ୍କର। ହଁ। କିନ୍ତୁ ଯେତେବେଳେ ପରଦେଶୀ ବାବୁ 2 ବାହାରିଲା, ସେତେବେଳେ ଦୁଇ ଜଣଙ୍କର ଭିତରେ ମିସଅଣ୍ଡରଷ୍ଟାଣ୍ଡିଂ ବାହାରିଲା ବୋଲିକରି ଦୁଇ ଜଣ ଅଲଗା ହେଇଯାଇଥିଲେ ବୋଲି ଆମେ ଶୁନଲୁ। ସେଟା କେତେ ଦୂର ସତ୍ ହେ? ମିସଅଣ୍ଡରଷ୍ଟାଣ୍ଡିଂ ବୋଇଲେ ଯେ, ଉମାକାନ୍ତ ଭାଇ ମୋର୍ ସାଙ୍ଗେ ଆଜି ତକ୍ କେବେ ବି ଡାଇରେକ୍ଟଲି ମିସଅଣ୍ଡରଷ୍ଟାଣ୍ଡିଂ ନୁହେଁ ଦେବାର୍ ତାର୍। ହେଁ, କଥା କାଣା ହେଇଛେ କି ମୁଇଁ କଲ୍ କରିଛେଁ, ଯେନ୍ କଲ୍ ନମ୍ବର ମୋର୍ ପାଖେ ଥିଲା ସେଟା ସୁଇଚ୍ ଅଫ୍ ଦେଖାଲା। ତାର୍ ପଛେ ମୁଇଁ ଜଗମୋହନ ତାଣ୍ଡି ଭାଇ, ମୋର୍ ଅର୍ଗାନାଇଜେସନ୍ ଯେନ୍ମାନେ ସବୁ ଚ୍ୟାନେଲ୍ର କମ୍ପ୍ଲିଟ୍ କରୁଛନ୍, ତାଙ୍କୁ ମୁଇଁ ଦେଲି। ତାପରେ ସେ କହେଲେ, ଦିଦି ଏନ୍ତା ସେନ୍ତା, ସେ ଗାମୀ କହୁଛେ, ନାଇଁ କହୁଛେ, ଏନ୍ତା ସେନ୍ତା କହେଲେ, ସେଟା ନାଇଁ ହେଲା। ତାପରେ ସୁଭିତ କୁମାର ଯେ, ସେ ଯେ ଗୀତ ଲେଖିଛନ୍ ପରଦେଶୀ ପାର୍ଟ 2, ସେ ବି ନାଇଁ ବୋଇଲେ, ମାନେ ଫୋନ୍ କଲି, କଥା ହେଲେ, ସେ ନାଇଁ ବୋଲିକରି କହେଲେ। ପର ଉମାକାନ୍ତ ବାରିକ୍ ଡାଇରେକ୍ଟଲି ମତେ ନାଇଁ ବୋଲି ନାଇଁ କହି କି ହଁ ବୋଲି ନାଇଁ କହି, ଯେ କ୍ଲିୟର ମୁଇଁ ନାଇଁ ଜାନବାର୍ ତାହେଲେ ଯେ ସେ କାଁ କରି ନାଇଁ ବୋଲିକରି କହେଲେ। ଆର୍ ଯଦି ବି ସେ ନାଇଁ ବି ବୋଇଲେ, କାଁ କରି ନାଇଁ ବୋଇଲେ ଯେ ସେଟା ମୁଇଁ ନାଇଁ ଜାନି। ଲେକିନ୍ ଡେଫିନେଟଲି ତାଙ୍କୁ ଡକା ଯାଇଛେ। ତାର୍ ପଛେ ଷ୍ଟୁଡିଓକେ ଯିଆ ହେଇଛେ, ଷ୍ଟୁଡିଓରେ ବି ଟ୍ରାଏ କଲେ, ଷ୍ଟୁଡିଓରୁ ସେନୁ ବି କିଛି ଜଣାଶୁଣା ନାଇଁ ଗଲା। ଆରୁ ଯେତେବେଲେ ନାଇଁ ହେଲା ବେଲେ ଷ୍ଟୁଡିଓନୁ ଆମକୁ ବାଧ୍ୟ ହେଇକରି ତେରୁ ଆମେ ଶାନ୍ତନୁ ଘରକୁ ନେଲୁ। କାରଣ ସେ ଆଗରୁ ନାଇଁ ବୋଲି କହିଥିଲେ ନା, ତ ଆମେ ଲାଷ୍ଟ। ଲେକିନ୍ ଇହାଦେ ବି ମୁଇଁ ଏନ୍ତା କିଛି, ମୁଇଁ ମୋର୍ ଦର୍ଶକମାନଙ୍କୁ ଆଗରୁ କହିଦଉଛେଁ, ମୁଇଁ ପଚରାବାର ଆଗରୁ, ଆପଣଙ୍କର ଆଗରୁ, ଯେ ପାର୍ଟ 2 ଯଦି ବି ଧରିଦିଅ ଉମାକାନ୍ତ ବାରିକ୍ ନାଇଁ ବି ଗାଇଲେ, ଧରିଦିଅ ତାଙ୍କର ନିକେ ଇନଫରମେସନ୍ ନାଇଁ ବି ଗଲା, ତ ପାର୍ଟ 3 ମୁଇଁ ଚାହୁଁଛେଁ ଇହାଦେ ବି ଉମାକାନ୍ତ ବାରିକ୍ ସାଙ୍ଗେ କରବାର୍ ଲାଗି। ଇନୁ ଆପଣମାନେ ମୋର୍ ଦର୍ଶକମାନେ ଯାହା ଅଛନ୍, ଉମାର ଫ୍ୟାନ୍ସ ବି ଆର୍ ମୋର୍ ବି ଫ୍ୟାନ୍ସ ବି, ଇନୁ ଆପଣମାନେ ଜାନିଯିବେ ଯେ ମୁଇଁ ଡାକିଛେ କି ନାଇଁ ଡାକି। ଯଦି ନାଇଁ ଡାକି, ତାର୍ ଅର୍ଥ ପାର୍ଟ 3 ମୁଇଁ ନାଇଁ ଚାହବାର୍ ଗାଇବାର୍ କେ। ଆର୍ ଯଦି ମୁଇଁ ପାର୍ଟ 3 ତାଙ୍କର୍ ସାଙ୍ଗେ ଗାଇବାର୍ କେ ଚାହୁଁଛେଁ, ତାର୍ ଅର୍ଥ ମୁଇଁ ଡେଫିନେଟଲି ଡାକୁଛେଁ। ତ ମୋର୍ ଫ୍ୟାନ୍ସ ମାନେ, ହଁ, ମୋର୍ ଫ୍ୟାନ୍ସ ମାନେ ଯଦି ଆପଣ ଯଦି ଏତ୍କି ଯଦି ସରସା ଅଛନ୍, ସମ୍ବଲପୁରିଆ ମାନେ ଯାହା ବି ଆମର୍ ଫ୍ୟାନ୍ସ ଅଛନ୍, ଉମାକାନ୍ତ ବାରିକ୍ କହିପାରବେ ଯେ ପାର୍ଟ 3 ଆମେ ଚାହୁଁଛୁ ଶୁନବାର୍ ଲାଗି ସଂଯୁକ୍ତା ମ୍ୟାମ୍ ସାଙ୍ଗେ। ସେ ଯଦି ଚାହୁଁଛନ୍, ଆପଣଙ୍କ ଆଗରୁ ନାଇଁ ଚାହବା। ଆର୍ ଯଦି ନାଇଁ ଚାହବାର୍, କାଁ କରି ନାଇଁ ଚାହବାର୍, ଆମକୁ କହ, ଆମେ ଶୁନମୁ, ଆଣ୍ଡ ମିସେସ୍ ତାଣ୍ଡି ବି ସେଟା ଶୁନବେ। ଆଚ୍ଛା ମ୍ୟାମ୍, ଥାର୍ଡ ନମ୍ବର କ୍ୱେଶ୍ଚିନ୍ କେ ଯିମା। ଆଜ୍ଞା। ଆମର୍ ମାନେ ଲୋକ୍ କହେସନ୍ ଯେ ସଞ୍ଜୁ ମ୍ୟାମ୍ ଟିକେ ବହୁତ ଆଟିଚ୍ୟୁଡ୍ ମେଣ୍ଟେନ୍ କରି ବସଲେନ, ଯେହେତୁ ବାହାରେ ରହୁଛନ୍, ମାନେ ଆମେ କେବେ ତାଙ୍କୁ ଭେଟ୍ ନାଇଁ ପଡ଼ିପାରୁ। ଇଟା କାଣା, ମାନେ ଆପଣ ଟାଇମ୍ ନାଇଁ ଦେଇପାରନ୍ କି ହେଟା ଯେନ୍ଟା ପବ୍ଲିକ୍ କହୁଛନ୍ ସେଟା ସତ୍ ଆଏ? ଦେଖ, ମୁଇଁ ମୋର୍ ଆଟିଚ୍ୟୁଡ୍କେ ନେଇକରି କେବେ ବି ଗର୍ବ ନାଇଁ କରେ। ମୁଇଁ ଏତ୍କି ଜାନିଛେଁ କି ଯେ ମୁଇଁ ଗୁଟେ ମନୁଷ୍ ଏ, ମୁଇଁ ଜୀବନ୍ ଥି ଥରେ ଆସିଛେଁ, ଆର୍ ମୁଇଁ କିଛି କରି କରି ମୋର୍ ଦେଶ୍କେ ଦେଖାମି, ୟାଦ୍ କର, ମୋର୍ ମେମୋରି କିଛି ଛାଡ଼ି କରି ଯିମି ଦୁନିଆ ଥି। ମୁଇଁ ମୋର୍ ଲାଗି ଖାଇବାର୍ ପିଇବାର୍ ଶୁଇବାର୍ ଏନ୍ତା କିଛି ନାଇଁ, ବୋଲେ ଆଟିଚ୍ୟୁଡ୍ ଯେନ୍ଟା କହୁଛୁ, ମୋର୍ ଇ ଯେନ୍ ଏ ପର୍ସନାଲିଟିଟା ମୋର୍ ଛୁଆ ବେଲୁ। ମୋର୍ ହାର୍ଟଟା ଲେକିନ୍ ବହୁତ ସଫ୍ଟ। ସମସ୍ତଙ୍କୁ ସମାନ ଦେଖୁଛେଁ ମୁଇଁ। ମୁଇଁ ଟକିଂ କରବାର୍ ଲାଗି ସମକର ରେଡ଼ି ଅଛେଁ। ଫର୍ ଏନି ଟାଇମ୍ ଏକ୍ଜାମ୍ପଲ୍ କହୁଛେଁ, ଇହାଦେ ଧରି ଦିଅ ହ୍ୱାଟ୍ସଅପ୍ ଫ୍ରି ଆଏ, ଫେସବୁକ୍ ଫ୍ରି ଆଏ। ଏନି ଟାଇମ୍ ଜଣେ ମୁଇଁ କେନ୍ ଟାଇମ୍ ଦେଉଛେ, ବିନା ଜାନିସୁନି, ବିନ୍ ପଚରି କଲ୍ଟେ କରବା, ବାରମ୍ବାର କଲ୍ କରବେ ଯେ ମୁଇଁ କାଣା କଥା ହେମି? ହଁ, ତାପରେ ଆପଣଙ୍କର କାମ ଟାଇମ୍ରେ। କାମ ଟାଇମ୍ ଥି ଅଛେ ନା, ପର୍ ମୁଇଁ ଗୁଟେ ଲାଇନ୍ ଥି ନାଇଁ ରହେବାର୍ ନା। ତ ଆମେ ଏଇଥିରୁ ଜାନଲା ଯେ ମ୍ୟାମ୍ ଟୋଟାଲି ଆଟିଚ୍ୟୁଡ୍ ନାଇଁ ମେଣ୍ଟେନ୍। ନାଇଁ, ବିଲକୁଲ। କିନ୍ତୁ ତାଙ୍କର ଟାଇମ୍ ଯେହେତୁ ସେ ମେଣ୍ଟେନ୍ ନାଇଁ କରିପାରନ୍, ତାଙ୍କର ପାଖେ ବହୁତ କାମ ଥିସି, ସେଥିଲାଗି ବୋଲିକରି ସେ ବାଧ୍ୟ ହେଇକିନା କଲ୍ ମାନେ ରିସିଭ୍ କରବାର୍ ଲାଗି ଏଇଟା ହେସନ୍। ହଁ, ଯଦି ବି ଆପଣ ଧରି ଦିଅ କିଏ ଚାହୁଁଛନ୍ କଥା ହେବାର୍ ଲାଗି, ତ ମୋର୍ ରିକ୍ୱେଷ୍ଟ ଅଛେ, ମେସେଜରେ ଟିକେ ଲେଖିଦେବେ କି ମ୍ୟାମ୍, ମତେ ଏମର୍ଜେନ୍ସି ଅଛେ ଟକିଂ କରବାର୍ ଲାଗି, କେନ୍ ବିଷୟ ଥି ଟିକେ ଲେଖିଦେବେ, ଆଉ ସେଥି ଟାଇମ୍ ଦେବେ, ଇ ଟାଇମ୍ରେ କରୁନ୍। ଯଦି ବି ମୁଇଁ ନାଇଁ କରିପାରୁଛେଁ, ତାହେଲେ ଆପଣ ଟ୍ରାଏ କରବେ ଆଉ ଥରେ ଦୁଇଥର କଲ୍ କରବାର୍ ଲାଗି। ତ ମ୍ୟାମ୍ ଚାହୁଁଛନ୍ ଯେ ତାଙ୍କର ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେ ଭଲସେ ରହୁନ୍ ବୋଲିକିନା। ମୁଇଁ ଚାହୁଁଛେ ମୋର୍ ଫ୍ରେଣ୍ଡସ୍ ମାନେ ମୋର୍ ସାଙ୍ଗେ ଖୁସି ରହୁ। ଆରାମସେ। ଆଚ୍ଛା ମ୍ୟାମ୍, ଫୋର୍ଥ ନମ୍ବର କ୍ୱେଶ୍ଚନ୍ କେ ଯିମା। ଆଜ୍ଞା। ସ୍କୁଲ ଲାଇଫରେ ଯେତେବେଳେ ଆପଣ ସ୍କୁଲ ଯାଉଥିଲେ, ମା ବାପାଙ୍କରନୁ ମାଡ଼ ଖାଇଛନ୍ ଯେ, ଯେହେତୁ ସିଙ୍ଗିଂ ଫିଙ୍ଗିଂ କରୁଥିଲେ ଆଉ ସ୍କୁଲ ପଢ଼ାପଢ଼ିରେ ଏତେ ଧ୍ୟାନ ନାଇଁ ଦଉଥାଏ ବୋଲି ଶୁଣିଛୁ। ସେଟା କେତେ ଦୂର ସତ୍ ଆଏ? ଏନେ ଏଟା ସତ୍ ଆଏ। ବୋଇଲେ ମାଡ଼ ଖାଇଛନ୍ ମ୍ୟାଡ଼ାମ? ମୁଁ ବହୁତ ମାଡ଼ ଖାଇଛେ। ଆଉ କାରଣ ମୁଇଁ ସ୍କୁଲ ତରଫରୁ ଛୁଆ ବେଲୁ ଗୀତ, ବାଦ୍ୟ, ନାଚ ଆର୍ ଖେଲକୁଦ, ଏଥିରେ ମୋର୍ ଜୀବନ ଥିଲା। ସବୁଥି ଯାଉଥିଲି ବୋଇଲେ ମୁଇଁ ସ୍କୁଲରେ ବି ବହୁତ ଆବସେଣ୍ଟ ରହୁଥିଲି। ମୁଇଁ ଯେତ୍କି ବି ମାନେ ମାର୍କ ପାସ୍ କରିଛେ, ନମ୍ବର 1, 2 ଥି ନାଇଁ ଥାଇ, ଅସତ୍ କହିକରି ଫାଇଦା ନାଇନ। ଆକ୍ଚୁଆଲି ପାଠ ବି ମୋର୍ ଦ୍ୱାରା ବହୁତ ବଢ଼ିଆ, ମୋର୍ ଟାଇମ୍ ସେତେ ନାଇଁ ଥାଇ। ପର୍ ମୁଇଁ ଯାହା ବି ପଢ଼େ ଲେଖେ, ମୁଇଁ ଆରାମସେ ଗୁଟେ ଥର ଥି ପାସ୍ ହେଇକରି ଟପ୍ ନୋଟ୍ ଥି ବି ଯାଉଥିଲି। ଲେକିନ୍ ବେଷ୍ଟ ଷ୍ଟୁଡେଣ୍ଟ ନୁହେଁ ସେ। ମାନେ ଗଧ ବି ନାଇଁ ସେ? ନାଇଁ, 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 ଗଧ ନାଇଁ। ମାନେ ଭଲ୍ ବି ନାଇଁ ସେ, ହଁ। ସେତ୍କି ବେଲେ, ସେତ୍କି ବେଲେ। ଟପର ବି ନାଇଁ ସେ କି ଇଟା ବି ନାଇଁ ସେ। ନାଇଁ, ନାଇଁ, ସେତ୍କି ବେଲେ ଟପର ନାଇଁ ଥେ। ପର୍ ଇହାଦେ ଆପଣ ଯଦି, ହଁ, ଇହାଦେ ଷ୍ଟଡି କଲି ନା, ମାନେ କାହେଲେ ଯେ କି ଦେଖୁନ୍, ଛୋଟ ବେଲେ କାଣା ହେସି, ମାନେ ଆପଣ ପଢ଼ାରେ ବି ଧ୍ୟାନ ଦଉଥିଲେ, ଇଆଡ଼େ ଆପଣଙ୍କର ପଢ଼ାରେ ଘରର କାମ ବି, ଘରର କାମ ବି କରୁଥିଲେ। ଘରର କାମ ଆଉ ଇଆଡ଼େ ବେଶୀ ଧ୍ୟାନ ଥିଲା ଆର୍ଟ ଉପରେ। ମୁଇଁ କଥାଟେ କହେମି, ବିଶ୍ୱାସ କରବେ, ପହ୍ଲା ରୁଆ ନମ୍ବର 1। ସେଟା ବି ପଲେଇ ଯାଉଥିଲି। ମାନେ ଦେଶୀ ଟୁକେଲ ଆମର। ହଁ, ପହ୍ଲା ରୁଆରେ ଟପ୍। ଓଡ଼ିଶାର। ଆଚ୍ଛା ମ୍ୟାମ୍, ଆପଣଙ୍କର ରିଏଲ ଘରଟା କେନ ଗାଁ ଭିତରେ? ରିଏଲ ମୋର୍ ମା ଘରଟା ହଉଛେ ଏସ୍ ରାମପୁର ବିନକା। ଆଉ ମୋର୍ ଶାଶ୍ ଘରଟା ହଉଛେ ବିଶିପାଲି। ମାନେ ଦେଶୀ ଛୁଆ? ମୁଇଁ ଦେଶୀ ଛୁଆ, ସମ୍ବଲପୁରୀ, ଏନା ଖାଣ୍ଟି ସମ୍ବଲପୁରୀ। ମାନେ ରହୁଛନ୍ ଯେହେତୁ କାମ। ଆଜ୍ଞା, ଆଜ୍ଞା। ତାହେଲେ ଆମର ଦେଶୀ ଛୁଆ ହେ। ଆଜ୍ଞା। ଆଚ୍ଛା ମ୍ୟାମ୍, ଆପଣଙ୍କର ଫ୍ୟାନ୍ ସାର୍କିଲ୍ ଆଉ ଯେତ୍କି ଆମର ଅଡିଏନ୍ସ ଆପଣଙ୍କୁ ଦେଖୁଛନ୍, ଆଜ୍ଞା। ଏବେ କାଣା କହେବାର୍ ଲାଗି ଚାହିଁବେ ତାଙ୍କୁ? ମାନେ ଆପଣ ଯେନ୍ ଗୀତ ଫିତ ଗାଇଲେ କି ଆପଣଙ୍କୁ ଯେନ୍ ଦେଖୁଛନ୍, ଏତେ ସାରା ପ୍ୟାର ଦଉଛନ୍, ସେ ବିଷୟରେ କାଣା କହେବାର୍ ଲାଗି ଚାହିଁବେ ଅଡିଏନ୍ସ ମାନଙ୍କୁ? କି ଆର୍ଟିଷ୍ଟ ମାନଙ୍କୁ, ଏବେ ଯେନ୍ ଆସୁଛନ୍ ଆର୍ଟିଷ୍ଟ ମାନେ, ନୂଆ ନୂଆ ଯେନ୍ ଆସୁଛନ୍? ନୂଆ ନୂଆ ଯେତ୍କି ବି ଆର୍ଟିଷ୍ଟ ଆସୁଛନ୍, ମୋର୍ ତରଫରୁ ଯଦି ମତେ କାହାର କୌଣସି ସପୋର୍ଟ ଦରକାର ପଡ଼ବା, ମୁଇଁ କରବାର୍ ଲାଗି ରେଡ଼ି ଅଛେଁ। ମୋର୍ ପଏଣ୍ଟ ହିସାବରେ ମୋର୍ ଯେତ୍କି ହେବା, ମୋର୍ ଟାଇମ୍ ଧରି ଦେ ହଉଛେ ଆର୍ ମୋର୍ ଦ୍ୱାରା ସେ କାମ ଯଦି ହଉଛେ, ମୁଇଁ କିଛି ନା କିଛି ହେଲ୍ପ କର୍ମି। ਪਰ ମୋର୍ ଗୁଟେ ଅନୁରୋଧ ଅଛେ, ଯେନ୍ ଆମର୍ ଆର୍ଟିଷ୍ଟ ମାନେ, ଆମେ ସମ୍ବଲପୁରିଆ ଖାସ୍ କରି କହୁଛେଁ, ଯେନ୍ ଟିକେ ଆଗକେ ଚଘି ଯେନ୍ ଯାଉଛନ୍, ବଡ଼ ହେଇଗଲା ପରେ ଯେନ୍ ଇଗୋ ମାରୁଛନ୍, ଦୟାକରି ଟିକେ କମ୍ କରୁନ୍। କାରଣ ଆମେ ମାନେ ହଉଛେ ଯେତେ ବି ଆର୍ଟିଷ୍ଟ ମାନେ କଳାକାର ଅଛୁ, ଆମେ ଗୁଟେ ହଉଛୁ ଗେଷ୍ଟ। ଆମନ ଫିକ୍ସ ନୁହେଁସି, ଇଟା ନୁହେଁସି କି SP, DSP ଆଏ କି ଟିଚର କି କଲେକ୍ଟର ଆଏ ଯେ ଏନି ଟାଇମ୍ ମାନେ 65 ବରଷ ତକ୍ କରବା ବୋଲି। ବେଲେ ମୋର୍ ଅନୁରୋଧ ଅଛେ ସମସ୍ତଙ୍କୁ, ମୁଇଁ ବସ୍ କହୁଛେଁ, ପର ଆପଣଙ୍କର ଆଟିଟ୍ୟୁଡ୍ ଆମର ଚାହେବେ ତ ରଖିପାରବେ, ପର ଇ ସବୁ ନାଇଁ କରୁନ୍। ଘମଣ୍ଡ ଛାଡ଼ିକରି ଆମେ ସମସ୍ତେ କେନ୍ତା କରି ଏକତା ହେଇକରି ମିଶିକରି କାମ କର୍ମା ଚେଷ୍ଟା କରୁନ୍। ହେଥିରେ ହିଁ ଆର୍ଟିଷ୍ଟ ଗୁଟେ ଆଗକେ ଯାଇପାରବା। ଯାଇପାରବା। ଧରିଦିଅ ବି ଗୁଟେ ଆର୍ଟିଷ୍ଟ କଥାକେ କହୁଛେ, ଆପଣ ଗୁଟେ ଆକ୍ଟର ହିସାବ ଥି ରହିଲେ, ଆଗକେ ଗଲେ, ଏଙ୍କରିଂ କରୁ, ମଡେଲିଂ ହଉ, ଯାହା ବି ହଉ, ତ କାଣା ହେଲା? ଆପଣ ମେହନତ ବି କଲେ, ଆପଣ ଦିମାଗ ଲଗାଲେ, ତାପରେ ଆପଣଙ୍କର ଗୁଟେ ଲକ୍ ଅଛେ। ହଁ, ମୁଇଁ ଯଦି ଚାହେମି, ମୁଇଁ ବି ଆଗକେ ଯିବାର୍ ଲାଗି, ମୁଇଁ ବି ଟିକେ ଆଇଡ଼ିଆ ଖୋଜମି। ପର ଜେଲସି କାମ ନାଇଁ ଦିଏ। ହଁ, ଆଉ ଗୁଟେ କଥା ବି ଯେ ଆମର ଆର୍ଟିଷ୍ଟ ମାନଙ୍କର କାଣା ହେସି, ଆମେ ନିଜର ଲାଗି ନିଜେ ନାଇଁ ବଢ଼ବାର୍, ଯେତେ ଟ୍ୟାଲେଣ୍ଟ ଆମେ ବାହାର ଲୋକ ଲାଗି କରୁଛେ। ଫ୍ୟାନ୍ ଯେହେତୁ ଯଦି ନାଇଁ ଗ୍ରହଣ କଲା, ଆମେ କିଛି ନାଇଁ। କିଛି। ତ ତାଙ୍କୁ ଯଦି ଆମେ ଆଟିଚ୍ୟୁଡ୍ ଦେଖାମା ବେଲେ କିଛି କାମ ନାଇଁ। ଆମେ ଆଜି ମ୍ୟାଡମଙ୍କର ସାଙ୍ଗେ କଥା ଲାଗଲୁ, ବହୁତ ଭଲ୍ ଭଲ୍ କଥା ଆମକୁ କହିଲେ, ବହୁତ ଭଲ୍ ଭଲ୍ ଜିନିଷ ଆମର ନୂଆ ଆର୍ଟିଷ୍ଟ ମାନେ ଯେନ୍ ଏବେ ଏବେ ଆସିଛୁ, ତାଙ୍କୁ ଭଲ୍ ଭଲ୍ ଜିନିଷ ସବୁ ଶିଖାଲେ। ଆଉ ତାଙ୍କର ଏତେ ମୂଲ୍ୟବାନ ଟାଇମ୍ ଆମକେ ଦେଇକିନା, ଅଡିଏନ୍ସ ମାନଙ୍କୁ, ଆପଣମାନଙ୍କୁ ଦେଇକିନା ଆଜି ଯେନ୍ ଆସଲେ, ଆମର ସାଙ୍ଗେ କଥାବାର୍ତ୍ତା ହେଲେ, ତାଙ୍କର ବିଷୟରେ ଆମେ ଯେନ୍ କିଛି ଜାନଲା ଆଉ ଶିଖଲା ବି ଯେ ନିଜକେ କେତେ ମେଣ୍ଟେନ୍ କରିଛନ୍ ଇ ଏଜ୍ରେ ବି, ତ ତାଙ୍କୁ ହେଥିର ଲାଗି ବହୁତ ବହୁତ ଧନ୍ୟବାଦ। Thank you so much. ଆଉ ଇନକେ ଆସିକିନା ଆମକେ ଏତ୍କି ଲୋକକେ ସମସ୍ତଙ୍କୁ ଆପଣଙ୍କର ବାବଦରେ କହିକିନା ଆପଣ ତାମାନେ ଆଜି ତକ୍ ବି ଆମେ ମାନେ ମେଣ୍ଟେନ୍ କରି କରି ରହିପାରମା ଗୋଟେ ସାଇଡ୍ରେ, ଏଜ୍ ଲିମିଟ୍ କିଛି ନାଇଁ ନ ବୋଲିକିନା ଆପଣ ତାମାନେ ନାଇଁ, କୌଣସି କିଛି ଲିମିଟ୍ ନାଇଁ, କିଛି ନାଇଁ। ହଁ, ଏକ୍ଜାମ୍ପଲ୍। ଆଉ ଗୋଟେ ବି ଇହାଦେ ଆସିଛେ କି ନେକ୍ସଟ ଇୟର୍ରେ ଆମର ଓଡ଼ିଶାର ଡାଇରେକ୍ଟର ମତେ ଦେଇଛନ୍ ମିସେସ୍ ଇଣ୍ଡିଆନ୍ ମଡେଲିଂର ରିସ୍କ ନେବାର୍ ଲାଗି। ବେଲେ ମୁଇଁ ଚେଷ୍ଟା କରୁଛେଁ ଆମର ସମ୍ବଲପୁରିଆନ୍ ଛୁଆ ଗୁଟେକେ ଭଲଟା ଦେଖିକରି, ମାନେ ଯାହାର ହେବା କି ମୁଇଁ ଯେତ୍କି ପାରମି ହେଲ୍ପ କରମି। କି କେନ୍ତା କରି ସେ ଆମର ଇଣ୍ଡିଆ ତରଫରୁ ହେଇକରି, ହଁ, ସେ ଚାହେବେ ବୋଇଲେ ମୁଇଁ ତାଙ୍କୁ ମାନେ ଭଲ୍ ସଜେସନ୍ ଦେଇକରି ଆଗକେ ପଠାବାର୍କେ ଚେଷ୍ଟା କରୁଛେଁ। ଧନ୍ୟବାଦ ମ୍ୟାଡମ୍, ଆମକୁ ଏତେ ସବୁ ପ୍ୟାର ଦେବାର ଲାଗି। ଆଉ ଫ୍ୟାନ୍ ମା ସମଲେଇ କରୁନ୍ ଯେ ଆପଣ ଏନ୍ତା ହିଁ ଥାଉନ୍ ସବୁବେଳେ। ଆଉ ଗୁଟେ ପଏଣ୍ଟ କହିପାରମି ଯଦି କହିବେ? ମୁଇଁ ଆକ୍ଚୁଆଲି ବହୁତ ବହୁତ ଖୁସି। ମୋର ଟିମ୍ରେ ମୋର ଯେତ୍କି ଚ୍ୟାନେଲ୍ରେ ବି ଯେତ୍କି ଲୋକ୍ କାମ କରୁଛନ୍, ମୋର ପ୍ରଡକ୍ସନ୍କେ କହୁଛେଁ, ଯେନ୍ତା କି ଆମର କ୍ୟାମେରା ଅନ୍ତ ବାଗ, ତାପରେ ଆମର ଜଗମୋହନ ତାଣ୍ଡି ଅର୍ଗାନାଇଜେସନ୍ ଯେନ୍ ଦଉଛନ୍, କିମ୍ବା ଆମର ହିରୋ ଧରିଦିଅ ସରୋଜ କୁମାର, ଆମର ହିରୋ ଯେନ୍ଟା ହଉଛନ୍ ଡକ୍ଟର ପ୍ରୀତ କୁମାର ବାଗ, ଯେନ୍ଟା କି ଆମର ମହୁଲକୁଛି, ପିଙ୍କି, ଜ୍ୟୋତ୍ସ୍ନା, ଏଣ୍ଡ ଆମର ଛତିଶଗଡ଼ର, ଏଣ୍ଡ ମୋର ପରଦେଶୀ ବାବୁ ଯେନ୍ଟା କି ଆମର ସିମରନ୍ ହଉଛନ୍, ପ୍ରେଟି ମାନେ ଏକଦମ୍ ବେଷ୍ଟ ଆକ୍ଟର, ଯାହା ଲାଗି କି ମୁଇଁ ଆଜି ଏତ୍କି ମାନେ କି ଉଜ୍ଜଳ ପାଇଛେଁ। ସେ ଛୁଆ ଯେନ ବି ଥାଉ ତ ବି ଆମର ଅନ୍ତରେ ସେ ଅଛେ ଆର୍ ସବୁବେଲେ ରହେବା। ମୁଇଁ ସମସ୍ତଙ୍କୁ ଯାହା ଅଛନ୍, ଆମର ୟୋଗ ଭାଇ ବି, ତାଙ୍କର ଫ୍ୟାମିଲି ମ୍ୟାଟର ଜାଣା ବି ହଉ, ମୁଇଁ ସେ ଭିତରକେ ନାଇଁ ଢୁକେ, ପର୍ ମୋର୍ ଲାଗି ୟୋଗ ସୁନା ବି ଭଲ୍ ଆଏ, ସିମରନ୍ ବି ଭଲ୍ ଆଏ, ତାପରେ ଯେତ୍କି ବି ମୋର୍ କାମ୍ କରୁଛୁଁ, ଯାହା ଆମର୍ ଯେନ୍ତା କି କୋରିଓଗ୍ରାଫର ଯେନ୍ତା ଆମର୍ ଋତୁରାଜ ହେଲେ, କି ଆମର୍ ଯେନ୍ତା ଭାନୁ, ଯେନ୍ତା ଆମର୍ ମହୁଲକୁଚିରେ ଯେନ୍ ମ୍ୟୁଜିକ୍ ଡାଇରେକ୍ଟର ଅଛନ୍, କିମ୍ବା ଆମର୍ ରିତେଶ ସୁନା ଯେନ୍ଟା ଗୀତ ଲେଖିଛନ୍, ତାପରେ ଆମର ସୁଭିତ କୁମାର ଭାଇ ପରଦେଶୀ ପାର୍ଟ 2 ଲେଖିଛନ୍, ମନ ବେହକାର ବେହକାର ସੈୟା ବେ ମଙ୍ଗଲ ତାଣ୍ଡି ଯେନ୍ ଗୀତ ଲେଖିଛନ୍, କିମ୍ବା ଆମର ଯେନ୍ତା ବିଜୟ ନନ୍ଦ ଯାହା ଅଛନ୍ କି ଫାର୍ଷ୍ଟ ଆଲବମ୍ ଦେଇଛନ୍, ଯେତ୍କି ଲୋକ୍ ବି ଯାହା ବି ଅଛନ୍ ମୋର୍ ଗ୍ରୁପରେ, ମୁଇଁ ସମସ୍ତଙ୍କୁ ଧନ୍ୟବାଦ ଦଉଛେଁ, ହାର୍ଦ୍ଦିକ ପୁରା ମୋର୍ ହାର୍ଟଲି, ଏଣ୍ଡ ମୁଇଁ ବହୁତ ଖୁସି ସମସ୍ତଙ୍କର ଉପରେ ଅଛେଁ। ଆଚ୍ଛା ମ୍ୟାମ୍, ମା ସମଲେଇ କରୁନ୍, ଆପଣ ଏନ୍ତା ହିଁ ଥାଉନ୍ ସବୁବେଲେ, ବ୍ୟୁଟି ଆପଣଙ୍କର ଏନ୍ତା ହିଁ ଥାଉ। Thank you so much. ଆମେ ଆପଣଙ୍କରନୁ ଏନ୍ତା କିଛି ଶିଖୁଥାଉଁ। ଜୀବନରେ ଯେତେ ଦିନ ତକ୍ ଆମେ ଅଛୁଁ ଆଉ ଆପଣ ଯେତେ ଦିନ ତକ୍ ଆମର୍ ସାଙ୍ଗେ ଅଛନ୍, ସବୁବେଲେ ଆପଣଙ୍କରନୁ କିଛି ଶିଖବାର୍ ଲାଗି ଆମେ ଚାହେମୁ। ଆଉ ମା ସମଲେଇ କରୁନ୍ ଯେ ଆହୁରି ଆଗକେ ଯାଉନ୍, ଆମର୍ ମାନଙ୍କର ପ୍ୟାର, ଫ୍ୟାନ୍ ମାନଙ୍କର ପ୍ୟାର, ଅଡିଏନ୍ସ ମାନଙ୍କର ପ୍ୟାର, ସବକର ପ୍ୟାର ଆପଣଙ୍କର ପାଖେ ଅଛେ। ଆଉ ରହିଲୁ, ଜୁହାର। Thank you so much. ଆଜି ଆମେ କଥା ହଉଥିଲା ଆମର ଗୋଟେ ଫିମେଲ ସିଙ୍ଗର ସଂଯୁକ୍ତା ନାଗ ତାଣ୍ଡି ମ୍ୟାଡମ ସାଙ୍ଗେ। ତାଙ୍କର ବିଷୟରେ କିଛି ଜାନଲା ଆଉ ସେ ବି ଆମକୁ କିଛି ବହୁତ ବହୁତ ଭଲ ଭଲ କଥା ଶିଖାଲେ। ନେକ୍ସଟ ଏପିସୋଡରେ ଫେର୍ ମୁଇଁ ଶ୍ୱେତା ଆପଣମାନଙ୍କୁ ଗୋଟେ ନୂଆ ଷ୍ଟାରକୁ ନେଇକିନା ଆସମି। ରହୁଛେ, ଜୁହାର।